ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ ଦିଶା ସମ୍ବଲପୁରୀ ବ୍ଲଗକେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ ଥିବେ। ଆମେ ବି ଭଲ ଅଛୁଁ, ଫିଟ୍ ଆଣ୍ଡ ଫାଇନ୍ ଅଛୁଁ, ବହୁତ ବଢ଼ିଆ ସେ ଅଛୁଁ। ଆଉ ଆଜିକା ହଉଛେ ବୁଧବାର, ଆଉ ଏଇଟା ମୁଇଁ ଦିନେ ଛାଡ଼ି ଦିନେ ଭିଡିଓ ଛାଡୁଛେଁ। ବାକି ଇ ଭିଡିଓଟା କାଲକେ ଯିବା, କାହେଲେ କି ମୁଇଁ ଆଉ କିଛି ବେଲ ଭିଡିଓ ମନୁ ନେନ, ଆଉ ମୁଇଁ ଘରେ ଥିଲେ ବ୍ଲଗିଂ ନାଇଁ କରବାର୍, କାହେଲେ କି ମୋର୍ ଟ୍ରାଇପଡଟା ଭାଙ୍ଗି ଯାଇଛେ। ଆଉ ଇହାଦେ ମୁଇଁ ଭିଡିଓ ଯେନ୍ କରୁଛେଁ, ଏଇଟା ହଉଛେ ରିଙ୍ଗ ଲାଇଟ୍। ତ ରିଙ୍ଗ ଲାଇଟ୍ ଭାବଲି ଆଜିକା ଟିକେ ଭିଡିଓ ଟିକେ ସୁଟ୍ କରିଦେସି, କେତେ ହାତେ ଧରି କରି କଥା ଲାଗମି ବୋଲିକରି। ଆଉ ଏଇ ରିଙ୍ଗ ଲାଇଟ୍କେ ଧରି କରି ଯିବାକେ ଜାଗା ଦରକାର ହଉଛେ, ଯେନ୍ଟା କି ଆମର ରନ୍ଧା ଘରେ ହେତେ ବଡ଼ ସ୍ପେସ୍ ନାଇନ, ତ ହେଥିର୍ ଲାଗି ବୋଲିକରି ଦେଖୁଁ କେତେ କେତେ ମୁଇଁ କାଣା କାଣା କରିପାରୁଛେଁ ଯେ। ଆଉ ଇ 30 ତାରିଖ ତକ୍ ଏନ୍ତା ବୁଲା କିନ୍ଦ୍ରା ଭିଡିଓ ମାନେ ଆପଣମାନେ ଦେଖବାର୍କେ ପାଇବେ। ଇଟା ଦିନା ଦୁଇ ହେଲାନ ବହୁତେ ବୁଲା କିନ୍ଦ୍ରା କରି ଦଉଛୁଁ। ତ ଫିର୍ 30 ତାରିଖ ତକ୍ ଅଛେ ତାଲି, କେ ରାତି ହିସାବ କରୁଥିନି ଯେ ଆଉ କେନ୍ କେନ୍କେ ଯିବାର ଅଛେ ତାଲି, ପାଞ୍ଚ ଛଅଟା ପ୍ରୋଗ୍ରାମ ଅଛେ ତାଲି। ଆଉ କେନ୍ କେନ୍କେ ଯିମୁ, କାଣା କାଣା କରମୁ ଯେ ଆପଣମାନେ ଭିଡିଓକେ ଦେଖବେ। ଆଉ ଭିଡିଓ ମାନେ ବହୁତ ବଢ଼ିଆ ବଢ଼ିଆ ଭିଡିଓ ମାନେ ଆସବା। ଆଉ ବହୁତ ବଢ଼ିଆ ସପୋର୍ଟ କରୁଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ ଯେ ମତେ ଏତେ ସପୋର୍ଟ କରୁଛନ୍। ଆଉ ମୁଇଁ ବିନା କହି କରି ମତେ ହେଲ୍ପ କରୁଛନ୍। ମୁଇଁ ତାହାକୁ ନାଇଁ କହି ବେଲ, ନାଇଁ ଜାନି ବେଲ, ଆଉ ମତେ ବହୁତ ଜଣ ହେଲ୍ପ କରୁଛନ୍, ତ ମତେ ବହୁତ ଖୁସି ଲାଗୁଛେ ସେଟା ଦେଖିକରି। ଆଉ ଆଜ୍ଞା କହୁଥିଲେ ଯେ ଭିଡିଓଟା ଭଲ୍ ଲାଗୁଥିବା, ହେଥିର୍ ଲାଗି ତମକୁ ଏତେ ଜଣ ସପୋର୍ଟ କରୁଛନ୍ ବୋଲିକରି। ତ କେନ୍ତା ଲାଗୁଛେ ତ ଆପଣମାନେ ମତେ ଭିଡିଓରେ କମେଣ୍ଟ କରି କରି କହିବେ। ତ ଆଗକେ ଭିଡିଓକେ ଦେଖୁନ୍। ଆଉ ଆଜିକା ଆଉ ବହୁତ ଜଣ କହୁଥିଲେ ଯେ ବ୍ଲଗିଂ, ଘରର ବ୍ଲଗିଂ ଦିଅ ଦିଦି ବୋଲିକରି, ତ ଦେମା ଇନୁ ଇଆଡ଼କେ। ଆଉ ଯେବେ ମୋବାଇଲଟେ ଘିନମି, ଆଉ ଇ ମୋବାଇଲ ବିଲ ଖରାପ ହେବାକେ ବସଲାନ, କାଏଁ ଡିସପ୍ଲେ ଟିକେ ଟିକେ କରି ପଲାବାକେ ହେଲାନ, ଆଉ ଟିକେ ଟିକେ କରି, ଟିକେ ଟିକେ କରି ଏଇଟା ହେଇଯାଉଛି। ଫାଷ୍ଟ ପୁରା ଜଷ୍ଟ ଟିକେ ବି ହେଇଥିଲା, ଇହାଦେ ପୁରା ଏତ୍କିରି ପଲେଇ ଗଲାନ। ତ ଭାବୁଛେଁ ଆଉ ମାସେ 2 ମାସ ଗଲେ ସବୁ ପୁରା ଖାପି ହେଇଯିବା। ତ ସେତେ ଦିନ ତକ୍ ଗୁଟେ ମୋବାଇଲଟେ ଘିନି ପକାମା, ଯେତେ ଦିନ ତକ୍ ଡିସପ୍ଲେ କାମ ଦଉଥିବା ତ ଘିନମା। ଆଉ ତାର୍ ସାଙ୍ଗେ ସାଙ୍ଗେ ଟ୍ରାଇପଡଟେ ବିଲ ଘିନି ପକାମି। ବାକି ଇହାଦେ କିନା ମାସେ ଲାଗ୍ବା ତାଲି ମତେ, ଇ ମାସ ତ ବିଲକୁଲ ବିଲ ନାଇଁ ହେଇପାରେ, ଆର ମାସ ଘିନମା ବେଲେ ଘିନମା। ତ ଚାଲୁନ୍ ଫେର୍ ଆଜିର ବ୍ଲଗିଂ ଘରେ ହିଁ କର୍ମା, କେନ୍ସିକେ ବୁଲା କିନ୍ଦ୍ରା ଯିବାର୍ ନାଇନ, ଆଜିକା ଫ୍ରିରେ ଅଛେଁ। ଆଉ ବହୁତେ କାମ, କାଲି ରାତି 11 ବଜେ ତକ୍ ପୁରା ମୁଇଁ 11, 11:30 ବଜେ ତକ୍ ପୁରା ଡବା, କାଚି, ମଜା, ଘଷା ବହୁତେ କାମ ସାରି ଦେଇଥିଲି। ଆଉ ଅଧା ସାରିଥିଲି, ଅଧା ଥିଲା, ଘର ପୁଛା ପୁଛି ସବୁ, ସବୁ ଟୋଟାଲ ରାତି ହିଁ କରିଦେଲି। ତ ବହୁତ ବଢ଼ିଆ ଇହାଦେ ଲାଗୁଛେ। ଆଉ କେନ୍ କେନ୍କେ ବୁଲା କିନ୍ଦ୍ରା କଲେ ଘର ଦ୍ୱାର ଟିକେ ସଫା କରି ନାଇଁ ହୁଏ। ତ ଭାବଲି ଆଜକା ଫ୍ରି ଟାଇମ୍ ମିଲିଛେ, ପୁରା କିଛି କାମ ନାଇନ, କରସି ବୋଲି। ଆଉ ଆଜିକା ବସିଛେଁ। ତ ଆଜିକା ହଉଛେ ବୁଧବାର, ଆଉ ଟାଇମ୍ ହେଲାନ କେତେ ଗା? 8:30, 8:20 ହେଲାନ। ତ ଚାଲୁନ୍ ଫେର୍ ଆଜିର ବ୍ଲଗିଂକେ ଇନୁ ହିଁ ଷ୍ଟାର୍ଟ କର୍ମା। ଆଉ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗ୍ବା ଯେ ଆପଣମାନେ ମତେ କମେଣ୍ଟ କରି କରି କହେବେ। ଯଦି ମୋର୍ ଭିଡିଓ ଭଲ୍ ଲାଗ୍ବା ବେଲେ ଲାଇକ୍ଟେ କରବେ, ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନଙ୍କର ଟିକେ ସେୟାର ବି କରିଦେବେ। ତ ଚାଲୁନ୍ ଫେର୍ ଭିଡିଓକେ କଣ୍ଟିନ୍ୟୁ କର୍ମା। ହାଇ ଫ୍ରେଣ୍ଡସ୍, ଆଉ ଟାଇମ୍ ହେଇଗଲାନ କେତେରେ? 11 ବାଜିଲାନ। ଆଉ ଦିଶା ବି ଆସଲାନ। ଆଉ କିଛି ବିଲ କାମ ଧାମ ଆଜକା ମୋର୍ କରବାର୍ ନାଇନ। ଭାତ ଯୋଡ଼େ ଚଉଲ୍ ଯୋଡ଼େ ଏତେ ବେଲେ ଲଗେଇଛେଁ। ଆଉ ଆଜ୍ଞା ଯିବେ ଆଉ ଦିଶା କରି ଯିବେ ବିହାଘର। ଦୁଇ ତିନିଟା ବିହାଘର ଅଛେ ବେଲେ ବାକିନୁ କାଢ଼ି ଦେଇକରି ପଲେଇ ଆଇବେ। ଆଉ ଖାଲି ଆମର୍ ଗାଁ ନୁ ହିଁ ସେ ଭାତ, ଭୁଜି ଖାଇଯିବେ। ତ ଏଟା ଦେଖୁନ୍ ଦିଶାକେ। ତ ଡ୍ରେସ୍ ନାଇଁ ପିନ୍ଧି ବେଲେ ମତେ ନାଇଁ ଦେଖ ବୋଲଛେ। ଆଉ ଆଜ୍ଞା ଗାଧୁଛନ୍। ତ ଆଜି ମୁଇଁ ଭାତ ଯୋଡ଼େ ରାନ୍ଧିଛେଁ, ରାତିର ଦାଏଲ୍ ଅଛେ। ଆଉ ଆମ୍ ପାଟି କରମି, ଏକଲା ଅଛେଁ, ଆମ୍ ଚଟନି ବାଟମି, ଆମ୍ ପୁଡ଼ାର ରସ୍ ପିଇମି, ଗୋଟେ ଜିନିଷ୍ କରମି, ଏକଲା ଅଛେଁ ଘରେ ତ ବହୁତ ମଜା କରମି ଆଜକା ମୁଇଁ। ତମେ ମାଂସ ଖାଇବେ ବୋଇଲେ ଆମେ ଆମ୍ ଖାଇମୁ। କାମ୍ ନାଇଁ ଥିଲେ କାଣା କି ହେଲେ ବ୍ଲଗିଂ କରମି, ସବୁ ତ ରାତି ହିଁ ସବୁ କାମ୍ ସାରି ଦେଇଛେଁ। ଆଉ ଆଜ୍ ପୁରା ଫ୍ରିରେ ଅଛେଁ। ତ ଇନୁ ଆଜ୍ଞା ଗାଧୁଛନ୍ ବୋଇଲେ ହେଥିଲାଗି ମୁଇଁ କଥା ଲାଗି ନାଇଁ ହୁଏ, ଫ୍ୟାନ୍ର ସାଉଣ୍ଡ ଶୁଭୁଛେ। ତ ଆଜିକା ଜଣେକର ବାର୍ଥଡେ, ଆଉ ସେମାନେ ମତେ କହିଥିଲେ ଦିଦି ନାଁ ଟିକେ ନେଇଦେବ ବୋଲିକରି, ବାକି ତାକର୍ ନାଁ ଗାଁ କିଛି ବିଲ ନାଇଁ କହି, ଖାଲି ତାକର୍ ଚ୍ୟାନେଲଟେ ଅଛେ ତପୁ ସାଗର ଓଡ଼ିଶା ବ୍ଲଗ। ତ ତାକର୍ ବାର୍ଥଡେ ଆଜିକା, ଆଉ many many happy returns of the day। ତମେ ଆଜିକା ବହୁତ ବଢ଼ିଆ ସେ ବାର୍ଥଡେ ସେଲିବ୍ରେଟ୍ କରୁଥିବ ବୋଲିକରି ମୁଇଁ ଆଶା କରୁଛେ। ଆଜିର ଦିନଟା ତମର ବହୁତ ବଢ଼ିଆ ସେ ବିତୁ, ବହୁତ ଏନ୍ଜୟ କର। ତ ସମସ୍ତେ ତାକୁ ବାର୍ଥଡେ ୱିଶ୍ କରବେ। ଆଉ ତାକର୍ ନାଁ ନାଇଁ ଜାନେ ମୁଇଁ, ଖାଲି ତାକର୍ ଚ୍ୟାନେଲ୍, ତାକର୍ କାଣା କି ଚ୍ୟାନେଲ୍‌କେ ମୁଇଁ ଯାଇକରି ଦେଖଲି ଯେ କିନି ଜାନି ନାଇଁ ପାରଲି ତାକର୍ ନାଁ କାଣା ଏ ଯେ, ଦୁଇ ତିନିଟା ଭିଡିଓ ଦେଖଲି। ଆଉ ତ ସେଟା କହେବାର୍ ଥିଲା, ବାର୍ଥଡେ ୱିଶ୍ କରବାର୍ ଥିଲା। ଆଉ ତ ଚାଲୁନ୍ ଫିର୍ ଆଜ୍ଞାକୁ ଆମ୍ ତୁଲେ ବଲମା ଗାଧି ସେ ଆଇଲେ। ଆଉ ଆଜ୍ଞା ଯିବେ ବିହାଘର, ଆମେ ରହେମା ଘରେ। ଆଉ ଆମରେ ବି କାଣା କାଣା ବନଉଛେ ଯେ ମୁଇଁ ଆପଣମାନଙ୍କୁ ଦେଖାମି ଆଜକା। ଚାଲୁ ଫିର୍ ଭିଡିଓକେ କଣ୍ଟିନ୍ୟୁ କର୍ମା। ହଁ, ଗୁଟେ କାଟମି। ମୁଇଁ ଆମ୍ ପୁଡ଼ା ବନାମି, ଆମ୍ ଚଟନି ବନାମି, ଆମ୍ କାଟି ରଖିଆମି। ବୋଲା ରଖିଦେବ। ହଁ, ଧୀରେ ଧୀରେ ଧୀରେ। ହଁ, ଧୀରେ ଧୀରେ। ଛୁଆ ଛୁଆ। ବିହାଘର ବାହାରିଲେ। ତ ଚାଲୁନ୍, ଆମ୍ ବେଟମା। କେତେ ଗରମ ହଉଛେ ଯେ କାଣା କହିଲେ ହଉଛେ। ଛୁଆମାନେ କେନ୍ତା ପଢ଼ି ଯାଉଛନ୍ ଯେ ଧନ୍ୟବାଦ। ପୁରା 9 ବାଜିଗଲେ ବହୁତ ଖରା ହେଇଯାଉଛେ। ତ ଦେଖୁନ୍, ଏତ୍କି ଆମ୍, ଆଉ ଆଜ୍ଞା ଖାଲି ତିନିଟା ନ ମତେ ତୁଲି ଦେଇଥିଲେ, ବାକି ମୁଇଁ ମଟର ଝାଲି ଏକଲା ଏଇଟା ସବୁ କଲି। ତ ଚାଲୁନ୍ ଫେର୍ ବନାମା କାଣା, ଆମ୍ ଚଟନି ଟିକେ ବାଟମା, ମୁଇଁ ରାନ୍ଧି। ତ ଦେଖୁନ୍ ଦିଶାକେ, ଆଉ ଦିଶା ଫାର୍ଷ୍ଟ ଟାଇମ୍ ସେ ଇଟା ତାର୍ ବାପା ସାଙ୍ଗେ ବିହାଘର ଯାଉଛେ ନା ବେଟା, କେଭେ ନାଇଁ ଯାଇଥି ଏନ୍ତା ବିହାଘର। ତ ଆଜ୍ଞା ବୋଇଲେ ଗାଁଟା ତ ନେମି ବୋଇଲେ, ଆଉ ଏଇଟା ସେ ରାତି କରି ତାହାକେ ଦେମି ମୁଇଁ। ଆଜ୍ଞା ଯାଇଛନ୍ ଆଉ ଗୁଟେ ବିହାଘର ସାରି, ସେନୁ କାର୍ଡ ଦେଇକରି ପଲେଇ ଯାଉଛନ୍। ତ ଏଟାକେ ମୁଇଁ ରେଡି କରିଦେସି। ତ ଦେଖୁନ୍ ଦିଶା କେନ୍ତା ରେଡି ହେଇସି ଯେ, ରାତି ଟିକେ ହେଇଦେଲା, ସୁଖା ପାଉଡର ଟିକେ ମାଖିଦେଲା, ତାପରେ ଗରମରେ ପଙ୍ଖା ଚଲାଲେ ବି କିଛି କାମ ନାଇଁ ବାଜବା। ଆଜ୍ଞା ବି ଆସିଗଲେ। ନାଇଁ ଆସବାର୍ ରେ, ଅଲଗା ଲୋକର୍ ଗାଡ଼ି ଏ। ଲିପଷ୍ଟିକ୍ ମାଖୁଛି। ଲିପଷ୍ଟିକ୍ ମାଖୁଛି। ଏ ମା ଗୋ, ଦେଖୁନ୍। ନା ଷ୍ଟାଇଲ୍ କରୁଛେ ଦେଖୁନ୍। ଏଇଟା ମୁଇଁ ଆମ୍ ଦୁଇଟାକେ କାଟି ଦେଇଛେ, ତିନିଟା କାଟିଥିଲି, ବାକି ଗୁଟେରଟା ଖେଇ ସାରିଲିନ, ଆଉ ଛାଞ୍ଚି କରି ହିଁ ମୁଇଁ କାଟିଛେ। ତ ଏଥିନ୍ ଦେଇଦେମି ମିର୍ଚା ଗୁଟେ, ଆଉ ଲେସୁନ୍ ଟିକେ ବାକି ଦେମି। ଦେଖୁନ୍, ତିନ୍ ପଲା ଛୋଟ ଛୋଟ ଚାରି ପଲା ଦେଇଛେ। ତ ତାପରେ ଏଥିନ୍ ଦେଇଦେମା ନୁନ୍ ଟିକେ, ଯେତେ ଲାଗ୍ବା ସେତ୍କି। ତାପରେ ଇଥିନ୍ ଦେମା ଚିନି ଆଉ ଖଟା ମିଠା ଦୁଇଟା ଲାଗଲେ ଭଲ୍ ଲାଗ୍ସି, ଆଉ ଚିନି ନାଇଁ ଦେଲେ ଭଲ୍ ନାଇଁ ଲାଗେ। ତ ମୁଇଁ ଏନ୍ତା ଚିନି ଦେଇକରି ବନାସି। ତ ଦେଖୁନ୍, ଚାମଚେ ବାଗି ଦେଇଦେମି, ଆଉ ଟିକେ ବାଗି ଦେମି, ଚାମଚେ ନାଇଁ ହେଇପାରଲା। ତ ଏଟାକେ ମୁଇଁ ଗ୍ରାଇଣ୍ଡ କରିଦେମି ଇହାଦେ। ତ ଦେଖୁନ୍ ଫ୍ରେଣ୍ଡସ୍, ମୋରଟା ହେଇଗଲାନ, ପିସେଇ ଦେଇଛେ ମୁଇଁ, ଆଉ ଏଟାକେ ବାହାର କରିଦେମି। ଆଉ ଏଟା ଏତ୍କିରି ହିଁ ଦେଦର ଖଡ଼ିଆ ରହେବା। ଦେଖୁନ୍, ପୁରା ପାଲିସ୍ କରା ନାଇଁ ହୁଏ, ପୁରା ଟିକେ ଟିକେ ଦେଦର ଖଡ଼ିଆ ରହେବା। ତ ଫ୍ରେଣ୍ଡସ୍, ପୁରା 1 ବାଜଲା, ମୋର୍ ଏଇଟା ଟିକେ ସରଲା। ତ ଦେଖୁନ୍, ଏଟାକେ ମୁଇଁ ରଖିଦେମି ଇନୁ। ତ ଦେଖୁନ୍, ଏଟା ପଖାଲ ଭାତ, ଆଉ ଏଟା ଦେଲତୁନ୍, ଏଟା ଅଛେ ବେଗୁନ ଭଜା, ଏଟା ଆମ୍ ଚଟନି। ତ ଚାଲୁନ୍ ଫେର୍ ଖାଏମା ପଖାଲ ଭାତ। ତ ଏଟା ଫେର୍ ଟାଇମ୍ ହେଇଗଲାନ କେତେକା, ଏନ୍ତା 4 ବାଜିଥିଲା। ଆଉ ଏଟା ମୁଇଁ ଦେଖୁନ୍ ବନଉଛେଁ ଆମ୍ ପୁଡ଼ା, କଞ୍ଚା ଆମରଟା ସେ ଜୁସ୍ ଯେନ୍ ବନାସନ୍ ହେନ୍ତା ବନଉଛେଁ। ଆଉ ବହୁତ ଜଣ ଆମ୍ ପୁଡ଼ା ବି ବୋଲସନ୍, ଆମ୍ ରସ୍ ବି ବୋଲସନ୍, ଯିଏ ଯେନ୍ତା କହିପାରଲା। ତ ଦେଖୁନ୍, ଆମ୍ ଦୁଇଟାକେ ମୁଇଁ ପୁଡ଼େଇ ଦେଇଥିଲି, ଆଉ ଏଟାକେ ଫେର୍ ଟିକେ ଥଣ୍ଡା ହେବାର୍କେ ଦେଲି, ଆଉ ପୁରା ଏଟାକେ ହିଟେଇ ଦଉଛେଁ ତାର୍ ଛାଲି ମାଙ୍କୁ, ଆଉ ପୁରା ଦେଖୁନ୍ ଆଲୁ ବାଗି ଦିଶୁଛେ। ଆଉ ଏନ୍ତା କରି ପିଇଲେ ବହୁତ ବଢ଼ିଆ ଲାଗ୍ସି। ଯେନ୍ ମାନଙ୍କୁ କିନି ଝଉ ମାରିଥିସି ଦେଖବେ, ଆଉ ଯେନ୍ ମାନେ ବି ଖରା ତରାନୁ ଆସିଛନ୍, ଏନ୍ତା କରି କରି ପିଇଲେ ବେଲେ ବହୁତ ବଢ଼ିଆ ଲାଗ୍ସି, ପୁରା ସହଜେ। ତ ଛାଲିକେ ମୁଇଁ ହିଟେଇ ଦେଲି, ଆଉ ଇଥିନ୍ ମୁଇଁ ଦେଇଦେମି ଇହାଦେ ଚିନି, ଯେତେ ଲାଗବାର୍ କଥା ହେତେ, 5-6 ଚାମଚ, 3-4 ଚାମଚ ଯେତେ ବି ଦେବେ ଦେବେ। ତାପରେ ଏଥିନ୍ ଦେଇଦେଲି ମୁଇଁ ଅଧା ବାଗି ନୁନ୍, ଅଧା ଚାମଚ ବାଗି। ତାପରେ ବିଟ୍ ନୁନ୍ ଟିକେ ବାଗି ଦେଇଦେମି, ବିଟ୍ ନୁନ୍ ଯେନ୍ଟା କହେସନ୍, କଲା ନୁନ୍। ତ ଏଟା ଫେର୍ ଦେଖୁନ୍ ଚିଟକି ଦଉଛେଁ ସବୁକେ, ଆଉ ପୁରା ବଢ଼ିଆ ଭିତରକେ ପୁରା ସବୁ ସିଝି ଯାଇଛେ। ତ ବହୁତ ବଢ଼ିଆ ସେଇଟା ହେଇଗଲା। ଦେଖୁନ୍, ତାର୍ ଟାକୁଟା ଯେନ୍ ଅଛେ, କୁଇଲିଟା ଅଲଗେଇ ଦଉଛେ। ଆଉ ଆମରଟା ଟାକୁ ନାଇଁ ହେବାର୍ ତାଲି ବେଲେ ଏଟା କୁଇଲି ମାନେ ଖାଲି ବାହାରୁଛେ ଦେଖୁନ୍। ତାପରେ ଏଟା ଭଲ୍ କରି ଟିକେ ଗୁଲି ଦେମା ହାତେ, ଆଉ ଏଟାକେ ବିନା ଛାନି କରି ପିଇସନ୍। ତ ଦେଖୁନ୍, ମସ୍ତ ପୁରା ହେଇଗଲା। ଆଉ ଏତେ ଟେଷ୍ଟ ଲାଗ୍ସି ଯେ ଆପଣମାନେ ଦିନେ ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ବା। ତ ବରଫ ପିସେଇ ବେଲେ ଏଟା ଗିନା ତିନ୍ ଛୁଟା ଟିକେ ଥିଲା ବେଲେ ମୁଇଁ ପକେଇଦେଲି। ଆଉ ପୁରା ଥଣ୍ଡା ହେଇଗଲା। ତ ଏଟା ଚାଲୁନ୍ ଫେର୍ ପିଇମା। ଆଉ ପୁରା ଟେଷ୍ଟି ଟେଷ୍ଟି ଆମ୍ପୁଡ଼ା ରସ୍ ମସ୍ତ ଲାଗ୍ସି। ଗିଲାସେ ମୁଇଁ ବାହାର କରିଦେଲି ଗିଲାସେ। ତାପରେ ଏଟା ଦେଖୁନ୍, କପଡ଼ା ଲତା କାଚିଥିଲି, କାଚିଥିଲି ବେଲେ ଦିଶାଟା ଗୁଡ଼ାଦୁ ଖାଲି କାଚିଥିଲି ବେଲେ ଏଟାକେ ଶୁଖେଇ ଦେସି ବୋଇଲି। ଆଉ ଯେତେବେଲେ ଟାଇମ୍ ମିଲେ ଇହାଦେ କରୁଛେଁ, ଆଉ ବାକି ବେଲ କାମ୍ ମାନେ ରହିଯାଉଛେ, ଏଥିରେ ବୁଲା କିନ୍ଦ୍ରା ଇଆଡ଼୍ ସିଆଡ଼୍ କିଛି ବି କାମ୍ ଧାମ୍ ଭଲ୍ କରି ଟାଇମ୍ ଟେବୁଲ୍ ହିସାବେ ନାଇଁ ହେବାର୍। ଆଉ ଟ୍ରାଇପଡ଼୍ ନାଇନ ବୋଲିକରି ବହୁତଟେ ଅସୁବିଧା ହଉଛେ ମତେ ଫ୍ରେଣ୍ଡସ୍। ଆଉ ଟାଇମ୍ ହେଇଗଲାନ 5, ଆଉ ମୁଇଁ ଅଧା କାମ୍ ଧାମ୍ ସବୁ ସାରିଦେଲିନ। ଆଉ ଏଟା ଯାଉଛୁଁ ବନ୍ଧକେ ବୁଲି ଯାଉଛୁଁ, ତ ଚାଲୁନ୍ ଯିମା। ତ ଏଇଟା ଚଉଲ୍ ଗୁଡ଼ାଦୁ ରହିଯାଇଥିଲା ବହୁତ ଦିନ ମହାଲକ୍ଷ୍ମୀରଟା, ତ ମୁଇଁ ନାଇଁ ଉହୁଲୁଥି। ଆଜ୍ ଉହୁଲାମି, କାଲ୍ ଉହୁଲାମି ବୋଲି ଭାବି ଭାବି କରି ମୋର୍ ଏଟା ରହିଥିଲା ଭିତରେ। ଛତନେଇ କରି ଡବାକେ ମୁଇଁ ଦେଖୁ ବି ନାଇଁ ଥି, ଭିତରେ ଥିଲା। ତ ଦେଖୁନ୍, ଆମର୍ ଘରେ ନୁ ଆଉ ବନ୍ଧ ଅଛି ଇଆଡ଼େ, ଦିଶା ଯାଉଛି ଆଗଡ଼େ ଆଗଡ଼େ, ଫୁଲ୍ ଗୁଡ଼ାଦୁ ଅଛେ। ତ ଚାଲୁନ୍ ଯିମା, ଦେଖାମି। ଚାଲୁନ୍ ଯିମା କାଣା, ପୁରା ଆସିଗଲାନ ବନ୍ଧକେ, ପୁରା ବହୁତ ପାଗେ ଆମର୍ ବନ୍ଧ। ତ ଦେଖୁନ୍, ଆମର୍ ବବା ଶ୍ୱଶୁର ଘରେ ଯେନ୍ ଜଗେଇଛନ୍ ଧନିଆ ପତର୍, ଜଲସେମି, ବହୁତେ ପୁରା ଜଗେଇଥିଲେ, ସବୁ ଜିନିଷ୍ ଥିଲା, ପାତଲଘଟା ଶାଗ୍। ତ ଘିନବାର୍ କେ ନାଇଁ ପଡୁଥାଇ, ସବୁ ଜୁଜୁଡ଼େ ଚୁଜୁଡ଼େ ନଉଛୁଁ, ଖାଉଛୁଁ। ଆଉ ଇହାଦେ ନଲତା ଶାଗ୍ ବିଲ 2 ଦିନେ 4 ଦିନେ ଥରେ ଖାଉଛୁଁ, ବିକସନ୍ ବିଲ। ତ ଗୋଟେ ପାତଲଘଟା ଦେଖୁନ୍, ଇଆଡ଼େ ଜଗା ହେଇଥିଲା, ସବୁ ସରଲାନ, ଆସିଗଲା ବନ୍ଧ। ଆଉ ଗଲା ବର୍ଷ, ହଁ, ଏନ୍ତା ନାଇଁ, ଏତ୍କି ବେଲକେ ତ ମୁଇଁ ୟୁଟ୍ୟୁବ୍ ବି ନାଇଁ ଖୋଲିଥାଇ ତାଲି ଏନ୍ତା ଦିନକେ। ବାକି ଦେଖେଇଥିଲି ବନ୍ଧ, ପୁରା ଫାଷ୍ଟ ଫାଷ୍ଟରୁ ଦେଖେଇଥିଲି। ତ ପାଏନ୍ ପୁରା ହେନୁ ହିଁ ଥିଲା, ଯେନୁ ଅଛେ। ତ ଦେଖୁନ୍, ଦିନାଦୁ ଆଗୁନ୍ ଦେଖିଥିଲି, ଇନୁ ପାଏନ୍ ଥିଲା। ବାକି ଦେଖୁନ୍, ପାଏନ୍ କେତେ ଦୂରକେ ପଲେଇ ଗଲାନ ଯେ। ଆଉ ବହୁତ ବଢ଼ିଆ ଲାଗ୍ସି ମତେ ବନ୍ଧକେ ଆସ୍ଲେ। ବାକି ଇଟା ମୁଇଁ ଯେବୁ ସେ ଆମେ ଟାଙ୍କି ସିଷ୍ଟମ୍ କରିଦେଲୁନ, ସେତେ ଦିନୁ ଆମେ 1.5 ମାସ୍ ଉପରେ ହେଲାନ ମୁଇଁ ବନ୍ଧକେ ନାଇଁ ଆସେ, ଦେଖି ବି ନାଇଁ ଆଇଥି। ପାଏନ୍ ସେନୁ ଥିଲା ଆଉ ଦେଖିଥିଲି, ଏତେ କମଲାନ ବୋଲିକେ ନାଇଁ ଜାନିଥି। ତ ଗାଧୁଛନ୍, ଖରା ମାସ୍ ଏ ଯେ। ତ ଦେଖୁନ୍, ଆସ୍ଲାନ ଆମର୍ ବସ୍, ଯେନ୍ଟା କି ଯାଏସି ବରଗଡ଼। ଆଉ ଯାଉଛେ ଏଟା। ଦେଖେଇ ଦଉଛେଁ କେନ୍ତା ହେଇଛେ। ଉଗୁଲେ ଦେ। ସିଆଡ଼େ ଅଛେ ଗାଁ ଭିତର। ସିଆଡ଼େ ଉଗୁଲେ ଦେ, ଭିତରକେ। ସିଆଡ଼େ ଉଗୁଲା, ଉଗୁଲା, ଉଗୁଲେ, ଉଗୁଲେ। ଫିକି ଦେ, ହେ ଜରି ରଙ୍ଗେ ଫିକି ଦେ। ଆଉ ସବୁଆଡ଼େ ପାଏନ୍ ପାଏନ୍, ମଝି ଟିକେ ଟିକେ ରାସ୍ତା ହେଇଛେ ଭିତରକେ ଯିବାର୍କେ। ହଁ, ଫିକି ଦେ ଜୋର ସେ। ଧୁଇ ଦିଅ। ସଲା ଆମର୍ ନଚା ଡେଗା ଦି ମାଝିକର୍। ଆଉ ଦିଶା ବନାଲା ରିଲ୍ସ, ଯୁଡ଼େ ବନାଲା ନା ବେଟା, ଦୁଇ ତିନିଟା ବନାଲା। ତ ଫିର୍ ଚାଲୁନ୍ ଯିମା, ବହୁତ ଟାଇମ୍ ହେଇଗଲାନ। ଧନିଆ ପତର୍ ଟିକେ ନେମା ଆଉ ଘରକେ ଯିମା। ଆଉ ଆଜିର ଭିଡ଼ିଓ ଏଇନୁ ହିଁ ଏଣ୍ଡ କର୍ମା। ଆଉ ଆଜିର ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରି କରି କହେବେ। ଯଦି ଆମର ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଟିକେ କରବେ, ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନଙ୍କର ଟିକେ ଟିକେ ସେୟାର ବି କରିଦେବେ। ତ ଚାଲୁନ୍ ଫେର୍ ଯିମା ଘରକେ, ଦେଖାମା ନେକ୍ସଟ ଭିଡ଼ିଓରେ। ସେତେବେଲେ ତକ୍ ଟାଟା, ବାଏ ବାଏ। କର୍ମି ଗୀତାନ ଘରେ ଦେଖସନ୍ ନି ମୋର୍ ଭିଡ଼ିଓ ବେଲେ ଖୁସ୍ ହେବି। ଶାଗ୍ ବି କି ନେବେ ଯେ ଶାଗ୍ ତୁଲୁଛୁଁ। ଆଉ କେତେ ଜିନିଷ୍ ଜଗେଇଛନ୍ ଦେଖୁନ୍, ବହୁତେ ଜିନିଷ୍। କିଏ ଧନିଆ ପତର୍ ଟିକେ ନେମି, ଶାଗ୍ କାଁ କର୍ମି ଗୋ? ବିହାଘର୍ ମାନେ ଯାଉଛନ୍ ତ ଖାଏବାର୍ ନାଇଁ ଗୋ ଭଲ୍ କରି ଘରେ। ଆଗୋ ଧନିଆ ପତର୍ ଫେର୍ ହେନ୍ତା ଜରକି ଗଲା କେଁ? ଇ ଧୋବ୍ ଧୋବ୍ ଶାଗ୍ ହେଲା, ଇ ଗୋଲ୍ ଗୋଲ୍ ଶାଗ୍ ଭଲ୍ ଲାଗ୍ସି ଗୋ। ଧନିଆ ପତର୍ କେତେ ହେଇଥିଲା? ଏ ଶାଗ୍ ଖାଇବୁ ଯା, ଏଇ ଶାଗ୍ ଖାଇବୁ ଯା। ଯେନ୍ ଶାଗ୍ ଖାଇବୁ। ନେମୁ ନା ଖାଇବାର୍ ଥିଲେ। ଆଉ ଏଇଟା ଖାଲି ସବୁ ଶାଗ୍ ହିଁ ଶାଗ୍ ଅଛେ ଦେଖୁନ୍। ଇ ମୁର୍ସୁ ସେ ମୁର୍ସା ଶାଗ୍ ଅଛେ। ଆଉ ହେଡ଼େ ଜଲସେମି ଗୁଟେ ଗୁଟେ ଅଛେ। ନାଇଁ ଫଲିନି ଗୋ ଜଲସେମି। ସବୁ ଗାଏ ମାନେ ଖେଇ ଦଉଛନ୍, ଖରା ମାସେ ବେଲେ ଖେଇ ଦଉଛନ୍। ଇଟା ସଲେ ଆଉ କିଛି ନାଇଁ ଜଗ ନି ଗୋ। ଅଷାଢ଼ ମାସ ହେଲେ ତାପରେ ଜଗାବି। ତ ଚଲୁନ୍, ମୁଇଁ ଧନିଆ ପତର୍ ଟିକେ ବି ନେସି, ଫେର୍ ଘରକେ ଯିମା।